ଶାସନ ପ୍ରଶାସନକେ। ଆଜି ଆମର ଜଗନ୍ନାଥ ନଗରରେ ପଦ୍ମ ଭାଇଙ୍କର ନେତୃତ୍ୱରେ ଯେନ୍ ଗୁଟେ ଆନ୍ଦୋଳନ ଆରମ୍ଭ ହେଇଛେ, ସେ ନିଜେ ଆମରଣ ଅନଶନରେ ବସିଛନ୍। ନିଶ୍ଚିତ ରୂପେ ପଡ଼ାବାସୀ, ସବୁ ପଞ୍ଚାୟତବାସୀ, ବରପାଲିର ପ୍ରତ୍ୟେକ ଅନୁଷ୍ଠାନ ତାଙ୍କର ସମର୍ଥନରେ ଅଛନ୍। ଏଟା ଗୁଟେ ନ୍ୟାଯ୍ୟ ଦାବି ହେ। ଜଗନ୍ନାଥ ନଗରର ଲୋକେ ଯେନ୍ ଦିନ ଠାନୁ ବସ୍ତି ବସିଛେ, ଗୁଟେ ପ୍ରୋବ୍ଲେମ ଫେସ୍ କରୁଛନ୍। ଯାହା ବି ହଉ, ଜଗନ୍ନାଥ ନଗରବାସୀଙ୍କର ଯେନ୍ ଆବାଜଟା ଥିଲା, ପୂର୍ବତନ ମନ୍ତ୍ରୀ ରୀତା ସାହୁଙ୍କର ନେତୃତ୍ୱରେ ପୂର୍ବତନ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ଆଶୀର୍ବାଦ କରିଥିଲେ ବ୍ରିଜଟା କରବାର୍ ଲାଗି। ସେଥି ଆମେ ବହୁତ ଖୁସି ଥିଲୁ। ପୁରୁଣା ରୋଡ ଯେହେତୁ ଲୋକଙ୍କର ଟିକେ ପ୍ରୋବ୍ଲେମ ଥିଲା, ସେଟାକେ ଆଖି ଆଗରେ ରଖିକରି ଗୁଟେ ବୁଝାମଣାରେ ଚାଲିଥିଲା। ଦୁଃଖ ହେଲା। ଆମର୍ ରେଲୱେ ବ୍ରିଜର ଲାଗି, ଯେନ୍ ଜାଗାର ଲାଗି, ଦୁହି ସାଇଡର ଲାଗି ଆନ୍ଦୋଳନ କରୁଥିବାର ସମସ୍ତ ମୋର୍ ଭାଇମାନେ, ଖୁସି ଲାଗୁଛେ। ଯେନ୍ଥିର୍ ଲାଗି ଆଜି ଆମେ ଆନ୍ଦୋଳନ କରୁଛୁ, କାଣା ଦୁଃଖ ଲାଗୁଛେ ଯେ ଯେତେବେଲେ ବି ଆମେ ବରପାଲି ବାସିନ୍ଦା ଆଉ ବରପାଲିନୁ ବରପାଲିକେ ଯିବାର୍ ଲାଗି ଆମକୁ ଘଣ୍ଟାଟେ ଲାଗୁଛେ। ଯେନ୍ ଗେଟ୍ଟା ପଡୁଛେ, ସେ ଗେଟ୍ଟା ଯେତେବେଲେ ଦେଖବ, ଯେନ୍ କାମ ବି ଯିବ, ହସ୍ପିଟାଲ କାମ ବି ଯାଅ, ଘଣ୍ଟେନୁ କମ୍ ନାଇଁ ଲାଗେ। ଦୁଇ ସାଇଡ୍ ଯେନ୍ ଜାଗାଟା ଡିସ୍ପ୍ୟୁଟ ରଖୁଥିଲେ, କେବେ ବି ସେ ତାଙ୍କର ଡିସ୍ପ୍ୟୁଟ ସେ ସମାଧାନ କରି ପାରବାର୍ ଲାଗି ଚେଷ୍ଟା ନାଇଁ କରବାର୍। ସେମାନେ ଡିସ୍ପ୍ୟୁଟ କ୍ରିଏଟ କରାଉଛନ୍। ଯେତ୍କି ଲେଟ୍ ହେବା, ସେତ୍କି ସେ ତାଙ୍କର ଫାଇଦା ହେବା ବୋଲି ସେମାନେ ଆଗକେ ସେମାନେ ନିଷ୍ପତ୍ତି ନଉଛନ୍। ତ ସେଥିର୍ ଲାଗି ଯେତ୍କି ଜାଗାଟା ଜଲଦି ସମାଧାନ ହେଇପାରବା, ସେତ୍କି ଆମକୁ, ଆମର୍ ଲାଗି, ଆମର୍ ଯୁବପିଢ଼ି ମାନଙ୍କର ଲାଗି, ଆମର୍ ଛୁଆ ମାନଙ୍କର ଲାଗି ସେତ୍କି ଇଟା ସୁବିଧା ହେବା। ଗମନାଗମନ, ଯିବା ଆସବାର ଯାହା କିଛି ଅସୁବିଧା ଗୁଡ଼ାକ ହଉଛେ, ସେଥିର୍ ଲାଗି ବହୁତ ଦୁଃଖିତ ହଉ, ଆର୍ ସେଥିର୍ ଲାଗି ଆମକୁ ଆନ୍ଦୋଳନ କରବାର୍ ଲାଗି ପଡୁଛେ। ଆଜିକାର ଏ ଆମରଣ ଅନଶନ ଦ୍ୱିତୀୟ ଦିବସ ଅବସରରେ ମଞ୍ଚାସୀନ ସମସ୍ତ ବନ୍ଧୁଗଣମାନଙ୍କୁ ମୋର ଭୂମିଷ୍ଠ ପ୍ରଣାମ। ସେ ଯାହା ବି ହଉ, ଆଜିକା ଆମର ଏ ଅଞ୍ଚଳର ଜନତାର ଲାଗି ଏ ବନ୍ଧୁମାନେ ଆମରଣ ଅନଶନରେ ବସିଛନ୍। ମୁଇଁ ଦେଖୁଥିଲି କାଲି ରାତି ବି ଏତ୍କି ଥଣ୍ଡାରେ ବି ବସିକିରି ଅନଶନ କରୁଥିଲେ। ପ୍ରଶାସନ ଅନ୍ଧ ମୂକ ବଧିର ନା ସାଜିକିରି ତୁରନ୍ତ ଯେନ୍ ଛଅ ଦଫା ଦାବି ଦିଆହେଇଛେ, ତାର ସମାଧାନ କେନ୍ତାକିରି ହେବା, ଆସିକିରି ଆଲୋଚନା କରବାର କଥା। ବର୍ତ୍ତମାନ ଆମର ଏଇ ଆନ୍ଦୋଳନକେ ଓକିଲ ସଂଘ ସଭାପତି ଆମର ବଡ଼ ଭାଇ ମନୋଜ କୁମାର ପଟ୍ଟନାୟକ, ଯିଏକି ଆପଣମାନେ ଜାନିଛନ୍, ସେ ସବୁବେଲେ ସତର ଲାଗି ଲଢ଼େଇ କରସନ୍। ଆଉ ଆମେ ଯେତେବେଲେ ବି ତାଙ୍କର ସାହାଯ୍ୟ ମାଗିଛୁଁ, ସେ ସବୁବେଲେ ଆମର ସାଙ୍ଗେ ଠିଆ ଉଠସନ୍। ସେ ରକ୍ତଦାନ ହଉ କି ଆନ୍ଦୋଳନ ହଉ, ସେ ସବୁବେଲେ ଆମର ସାଙ୍ଗେ ଅଛନ୍ ଏବଂ ଆଗକେ ବି ଆମର ସାଙ୍ଗେ ରହିବେ ବୋଲି ଆମର ଆଶା ହେ। ବର୍ତ୍ତମାନ ମୁଇଁ ଅନୁରୋଧ କରୁଛେଁ, ଶ୍ରୀ ମନୋଜ କୁମାର ପଟ୍ଟନାୟକ ତାଙ୍କର ଅଭିଭାଷଣ ରଖିବେ, ଯିଏକି ଓକିଲ ସଂଘର ସଭାପତି ମଧ୍ୟ ଅଛନ୍। ଇଏ ଆମରଣ ଅନଶନରେ ବସିଥିବା ସମସ୍ତ କର୍ମକର୍ତ୍ତା, ଶୁଭେଚ୍ଛୁ, ଅଞ୍ଚଳବାସୀ ସମସ୍ତଙ୍କୁ ଶୁଭେଚ୍ଛା। ଆମେ ଏବେ ଗୁଟେ ଇଟା ବରପାଲି ଲାଗି ଯେନ୍ଟା ଗୁଟେ ବଡ଼ କାମଟେ ହେବା ବୋଲିକରି ଭାବିଥିଲେ ଯେ ଗୁଟେ ଓଭରବ୍ରିଜଟେ ହେଇଗଲେ ସମସ୍ତଙ୍କର ଦୁଃଖଟା ଦୂର ହେଇଯିବା। କିନ୍ତୁ ସମୟକ୍ରମେ ଏତେ ବର୍ଷରେ କେତେ ଲୋକ୍, କାହାର ହାତ, କାହାର ଗୋଡ଼, କିଏ ଜୀବନ ବି ହାରିଛି ଏଇ ରାସ୍ତାରେ, ସମସ୍ତେ ଜାଣୁଛନ୍। ଯେତେବେଲେ ବି ଗୁଟେ ପ୍ରୋଜେକ୍ଟ ଷ୍ଟାର୍ଟ ହେସି, ସେତେବେଲେ ଗୁଟେ DPRଟେ ପ୍ରସ୍ତୁତ ହେସି। ଆଉ ମୁଇଁ ଜଗନ୍ନାଥ ନଗର ବାସୀଙ୍କୁ ମୁଇଁ ଜୁହାର କରମି ଯେ ସେମାନେ ଇ ଓଭରବ୍ରିଜ ଟିକେ ଲାଗି ଆର୍ ରୋଡ ଟିକେ ଲାଗି ତାକର ଘର ମାନେ ବାର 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 ଭାଙ୍ଗିଛନ୍, ଯେନ୍ଟା କି ବହୁତ ଦୁଃଖର କଥା ହେ। ଯେତେବେଲେ ବି DPR ପ୍ରସ୍ତୁତ ହେବା, ସେତେବେଲେ ସେମାନେ 5 ଫୁଟ କି 7 ଫୁଟ ଲମେଇକିରି ଯାହା ବି କରବାର କଥା, ସେମାନେ ଥରେକେ ନେଇଯିବାର କଥା। ଥରେ ଭାଙ୍ଗିଦେଲା ପରେ ଫେର୍ ଟିକେ ବଢ଼େଇକିରି ଆଉ 2 ଫୁଟ ଲାଗ୍ବା ତମର ଘର। ସେମାନେ କେଡ଼େ କଷ୍ଟ ସହିକିରି ଘର ଦୁଆର ଭାଙ୍ଗିକିରି ରାସ୍ତାଟେ ଦେଖବାର୍ ଲାଗି ଚାହୁଁଛନ୍, ସେଟା ବି ଆଜ୍ ତକ୍ ପୂରଣ ନାଇଁ ହେବାର୍। ଆଉ ଆମର୍ ସେ ସାଇଡର ଲୋକଙ୍କର କଥା କହୁଛେଁ, ସେ ସାଇଡର ଲୋକ୍ ଇଆଡ଼କେ ଆଇଲେ କେତନି ଦେବାଦେବୀ ସବକୁ।